ହାଏ ସାଙ୍ଗମାନେ, ଜୟ ମା ପାଟ୍ଖଣ୍ଡା। ଆପଣମାନେ କେନ୍ତା ଅଛନ୍? ଆମେ ସଭେ ଭଲ୍ ଅଛୁଁ। ଆର୍ ମୁଇଁ ପକଉଛେଁ ଆଜି ଚାଉଲ୍ ବଡ଼ି। ଚାଉଲ୍ ବଡ଼ି ପକାବାର୍ ଲାଗି ହେଲେ ପୁରା ଚାଉଲ୍କେ 2 ଘଣ୍ଟାର୍ ଆଗରୁ ବୁତରେଇ ଦେଇଛେଁ, ଅରୁଆ ଚାଉଲ୍କେ, ଆଉ ଗ୍ରାଇଣ୍ଡର୍ ଥି ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଗ୍ରାଇଣ୍ଡର୍ ଥି ଗ୍ରାଇଣ୍ଡିଙ୍ଗ କରି ସାଇଲା ପରେ ପୁରା ଦେଖୁନ୍, ପୁରା ପାଏନ୍ ହେଇକି ଯିବା। ପାଏନ୍ ଇଥିରେ ଦେଇଦେମି, କେତିନି କେତେ ପାଏନ୍, ପୁରା ପାଏନ୍ ଖଲ୍ ଖଲ୍ କରିକରି। ଆଉ ମିର୍ଚା, ଶୁଖା ମିର୍ଚାକେ ଗୁଣ୍ଡ କରିଦେଇଛେଁ, ଆଉ ଏଥିରେ ଦେଇଦେଇଛେଁ, ଆଉ ସୁଢ଼ା ବି ଦେଇଦେଇଛେଁ, ନୁନ୍ ବି ଦେଇଦେଇଛେଁ ଦେଖୁନ୍। ଆଉ ନୁନ୍ ଦେଇ ସାରିଲା ପରେ ଏନ୍ତା ଘଟା ଘାଟିଛେଁ ଯେ ଇ ବି ଭାବୁଥିବା ମତେ କାଁ ହେଲା ଯେ ଇ ଏନ୍ତା ଘାଟୁଛେ। ଆଉ ଏନ୍ତା ନି ଘାଟ୍ବ ବେଲେ ଇ ପୁରା ଲଟ୍କି ଯାଏସି। ତ ଲଟ୍କି ଯିବାର୍ ଲାଗି ହେଥିର୍ ଲାଗି ପୁରା ଘାଟି ଦେଇଛେଁ, ପୁରା ଘାଟି ଦେଇଛେଁ କେତିନି କେତେ, ପୁରା ଏତାକେ ଘାଟି ସାଣ୍ଟି କରି ଦେଖୁନ୍, ପୁରା ଢିଣା ବି ହେଇଗଲା। ଇ ପୁରା ପାକ୍ଟା ହେଇ ଆଏଲାନ। ପାକ୍ଟା ହେଇ ଆଏଲା ଦେଖୁନ୍, ଆର୍ ପାକ୍ ହେଇ ସାରିଲା ପରେ ଛାଞ୍ଚରେ ଦେଇଦେମି ଆଉ ବଡ଼ି ପକେଇଦେମି ଦେଖୁନ୍। ଆର୍ ଆପଣମାନଙ୍କୁ ଯଦି ମୋର୍ ଇ ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ। ଦେଖୁନ୍, ପୁରା ଏନ୍ତା ହେଇକରି ପକାବେ, ଏନ୍ତା ଦିସ୍ବା ପକାଲେ, ଏନ୍ତା ହେସି। ଆଉ ଜରିରେ ବି ପକାସନ୍, ଜରିରେ ପକାଲେ ଗୁଟେ ଗୁଟେ ହେସି, ଆଉ ଛାଞ୍ଚରେ ପକଉଛେଁ ବୋଲି ଏନ୍ତା।